ଗୁଟା ଗୁଟା ଧାନ ପାର ହେଇଯାଉଛେ, କିଏ 5 ମିଟର, କିଏ 6 ମିଟର, କିଏ 7 ମିଟର, କିଏ ଗୁଟା ଗୁଟା ଧାନ ନେଇଯାଉଛନ୍। ଓହୋ ହୋ ହୋ। ଏ ଦେଖୁନ୍, ପୁରା ଦନାନ କରୁଛେ ଦେଖୁନ୍। ଇଟା ତ ଆଜ୍ଞା ଯଦି ମାନେ ଆଜ୍ଞା କୁର୍ତ୍ତି ବନେଇଛନ୍ ବେଲେ କି ଲଙ୍ଗ ଢିଲା ବନେଇଛନ୍। ଓହୋ, ଆରେ ଭାଇ, ଆରେ ଭାଇ। ଏଇଟା ଏତ୍କି ଡିମାଣ୍ଡ ଥିଲା ଯେ ଆଜ୍ଞା, କେ ଜାନେ ଆଜି ଦିନେ ଭିତରେ ରହବା। ଆରେ ଭାଇ ଦେଖୁନ୍, ମ୍ୟାଥମେଟିକ୍ସ ପ୍ୟାଟର୍ନରେ ସମ୍ବଲପୁରୀ ଥାନ ଆସିଛେ। ଗଲା ଭିଡିଓରେ ଆପଣମାନେ ଥାନ ଭିଡିଓରୁ ବହୁତ ବଢିଆ ରେସ୍ପନ୍ସ ଦେଇଥିଲେ, କହେଲେ ମୁସ୍କିଲ ହେ। ସନ୍ତୋଷ ଆଜ୍ଞା ଘରେ ପୁରା ହାଲତ ଖରାପ ହେଇଯାଇଛେ। ତ ଆସୁନ୍, ପ୍ରିୟଙ୍କା ହ୍ୟାଣ୍ଡଲୁମ୍ରୁ ଆଜି କେନ୍ତା ଥାନ କଲେକ୍ସନ ରହେବା ଆମେ ଦେଖମା। ଭିଡିଓକେ ଷ୍ଟାର୍ଟ କରବାର ଆଗରୁ ଆଜ୍ଞା ଘରକୁ ପୁରା ୱେଲକମ୍ କରମା। ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ତାର ବାଦେ ଦେଖୁନ୍, ଆଜିର ଷ୍ଟକ୍ ହ୍ୟୁଜ୍ କ୍ୱାଣ୍ଟିଟିରେ ଆସିଛେ ଆପଣମାନଙ୍କର ଲାଗି ନ୍ୟୁ ନ୍ୟୁ ପ୍ୟାଟର୍ନରେ ସମ୍ବଲପୁରୀ ଥାନ କପଡ଼ା। ସେ ଯେନ୍ ଭିଡିଓଟେ 3-4 ଦିନ ହେଲାନ କରିଥିଲି, ହଁ, ହେଲା, ହଁ, ମାନେ ଆମେ ପ୍ୟାକିଂ ବି ଆଉ କରି ନାଇଁ ପାରବାନ ଆଉ। ପ୍ୟାକିଂ କରି ନାଇଁ ପାରବା। ଯେ ଆଜ୍ଞା, ଇଟା ତ ଲାଗେ ଲାଗେ ଦେଇଦେଲେ ଥାନ ଭିଡିଓ। ହଁ। ଡ୍ରେସ୍ ସେଟ୍ ଭିଡିଓ କେବେ ଆସବା? ଡ୍ରେସ୍ ସେଟ୍ ର ଭିଡିଓ 3-4 ଦିନ ଭିତରେ କରବାର ଥିଲା। ଆଚ୍ଛା। ଯେ ଆମର ଡ୍ରେସ୍ ସେଟ୍ ବି ସରିଗଲା। ଆଚ୍ଛା। ବେଲେ ଏଛେନ୍ ଫିର୍ ବି ଷ୍ଟକ୍ ବହୁତ ରଖିଛେଁ। ଆଚ୍ଛା। ଦେଖୁନ୍, ତ ହେ ସବୁ ପୁରା ଷ୍ଟକ୍ ଅଛି, ଦେଖୁନ୍, ଉପରୁ ତଲ୍ ତକ୍ ଅଛି। ଇଆଡ଼େ ବି ଦେଖୁନ୍, ଇଆଡ଼େ ବି ଦେଖୁନ୍, ପୁରା ସବୁ ରହିଛି, ହେଲା। ଇଟା ଏଇ ଦିନେ 2 ଦିନ ଭିତରେ ଆହୁରି ଡ୍ରେସ୍ ସେଟ୍ ଆହୁରି ଆସବା। ଏଇ ଦିନେ 2 ଦିନ ଭିତରେ ଡ୍ରେସ୍ ସେଟ୍, ନାନୀ ବହେନ ମାନେ ସବୁ ଗାଲି ଦଉଥିବେ, ଖାଲି ଯେ ଏଇ ଥାନ ମାନେ କରୁଛନ୍ ବୋଲି। ହଁ, ହଁ। ଦିନେ 2-3 ଦିନ ଭିତରେ ଡ୍ରେସ୍ ସେଟ୍ ଟେ ଭିଡିଓ ଆସବା। ଚଲୋ, ଠିକ୍ ହେ। ତ ଭିଡିଓକେ ମୁଇଁ ଷ୍ଟାର୍ଟ କରୁଛେଁ, ଆପଣମାନେ ଭିଡିଓକେ ଭଲ୍ ଭାବେ ଦେଖବେ, ଫାର୍ଷ୍ଟ ନୁ ଲାଷ୍ଟ। ଭାଇ ଲାଗି ଗୁଟେ ଲାଇକ୍ ଟି କରବେ, ସେୟାର କରବେ, ଆଉ ଚ୍ୟାନେଲ୍ ଯଦି ନୂଆ ଅଛନ୍, ଆଜ୍ଞାକର ସବୁ ନୂଆ ଭିଡିଓ ପହଲା ଦେଖବାକେ ଚାହୁଁଛନ୍, ତ ସବସ୍କ୍ରାଇବ୍ ବି ଜରୁର କରବେ। 650ରୁ ଆରମ୍ଭ ଅଛେ। କେହି ଜାନି ନାଇଁ ପାରବାର ମୋର୍ ଭିଡିଓରୁ, ଖାଲି ସାମ୍ପଲଟା ମୁଇଁ ଦେଖେଇ ଦଉଛେଁ, ତାର ମୁଇଁ କରି ନାଇଁ ପାରେ। ଦେଖୁନ୍, ଆଚ୍ଛା। 350ରେ ପାଖାପାଖି ଆଜ୍ଞା, 300 ଟଙ୍କା ମିଟରରେ ପାଖାପାଖି 100 ଥାନ ଅଛି। 100 ଭେରାଇଟି। 100 ଭେରାଇଟି। 100 ଭେରାଇଟି। ହଁ, ଆଉ କଲର ଅପସନ ମାନେ ବି ଅଛି। ଅଛି। ଲେକିନ୍ ଫଟୋଟା ଉଠେଇ ନାଇଁ ପାରବାର। ମୋର୍ ଇନୁ ଜାଗା ବି ସର୍ଟେଜ ଚାଲିଛେ। ମୋର୍ ନୂଆ ଦୁକାନ ମାସେ ଲାଗବା। ମାସେ ହେଲା ପରେ ଆଜ୍ଞା, ଆପଣ ଆସବେ, ଦୁକାନ ଚାରିଆଡ଼େ କିଛି ନାଇଁ ଦିଶେ, ଖାଲି ସୁଟକେସ ଥାନ ଦିଶବା। ଆଚ୍ଛା। ଆର୍ ଦିନାଦୁ ଯୁଗବାର ଅଛି। ଆର୍ ସେନୁ ଜାଗା ବି ଏନ୍ତା ହେବା, କେହି ଗ୍ରାହକ ଯଦି ଫଟୋ ମାଗବେ ବେଲେ ଆମେ ଫଟୋ କରି ଦେଇ ପାରମା। ଏଛେନ୍ ବର୍ତ୍ତମାନ ଦେଇ ନାଇଁ ପାରବାର୍। ଆମର ଇନୁ ଜାଗା ଦେଖୁନ୍, ସବୁଆଡ଼େ ଟିକେ ଖାଲି ବୁଲେଇ ଦଉନ୍। ମାନେ ଚାଲବାର୍ ବୁଲବାର୍ ବି ଦେଖୁନ୍, ଜାଗା ନାଇଁନ, କେତେ କମ୍ ଜାଗାରେ ମୁଇଁ ଠିଆ ହେଇକିରି ଭିଡିଓ କରୁଛେଁ। ଦେଖୁନ୍, ବହୁତ କଞ୍ଜେଷ୍ଟେଡ ଜାଗା ହେ। ଦେଖୁନ୍, 650ରୁ ଷ୍ଟାର୍ଟ ହେ। ମୁଇଁ କିଛିଟା 100 ପିସ୍ ଯଦି ଆସିଛେ, ମୁଇଁ କିଛିଟା ଖାଲି ସାମ୍ପଲ ଦେଖେଇ ଦଉଛେଁ। ଚଲୋ, ଠିକ୍ ହେ। ଦେଖୁନ୍, 300 ଟଙ୍କା। ଆଚ୍ଛା, 300। ଇଏ ସବୁ 300 ବାଲା, ନାଇଁ କି? କଲର ଅପସନ ଦେଖୁନ୍, ସବୁଥି ନାଇଁ ମିଲେ। ଖାଲି ଦେଖେଇ ଦଉଛେଁ, 300 ଟଙ୍କା ବୋଲି ଦେଖେଇ ଦଉଛେଁ। ଇଟା ଯେତେ ପିସ୍ ଅଛେ ଖାଲି ଦେଖେଇ ଦଉଛେଁ 300 ଟଙ୍କା ବୋଲି। ଦେଖୁନ୍, ଇଟା 300 ଟଙ୍କା ହେ, ଯେତେ ଦେଖାଲି। ଇଟା 300। ଇଟା 400 ଟଙ୍କା ହେ, ଦେଖୁନ୍। ଇଟା 400। ଇଟା ଦେଖୁନ୍, 400 ଟଙ୍କା ହେଲା। ଆଚ୍ଛା, ଇଟା 400। ଏନ୍ତା ଭେରାଇଟି ମାନେ ମୋନୁ ପାଖାପାଖି 100-150 ଥାନ ଅଛି। ବାହାରି ଯିବା। ବାହାରବା। ସେଟାର ଭିଡିଓ କର୍ମା, କେତେବେଲେ ବି ଗୁଟେ 300ର ଭିଡିଓଟେ ଛୋଟଟେ କର୍ମା, 230ରୁ ନେଇକରି 2000 ତକ୍ ମିଟର। ଏଥର କେତେ ରେଞ୍ଜ ବାହାରିବା ଆଜ୍ଞା? 650ରୁ କର୍ମା। ଦେଖୁନ୍ ନି, ସବୁ ଯେନ୍ ମୁଇଁ ଦେଖଉଛେଁ, ଇଟା ଆଜ୍ଞା 12 ମାସି ବିକ୍ରି ହେ। 12 ମାସି ବିକ୍ରି। ହଁ। ମାନେ ତିହାର ବାହାର ରନିଂ କଲେକ୍ସନ। ଗଲେ ଜଣେ ସମ୍ବଲପୁରୀ ଶାଢ଼ୀଟେ ପିନ୍ଧମି କହିଲେ ଆଜ୍ଞା 500-600 ଟଙ୍କା ଦେଲେ ବି ଜଣେ ପିନ୍ଧି ପାରୁଛନ୍। ଆଉ ଇ ସବୁ ଜିନିଷ୍ ମାନେ ଆମେ ଭିଡିଓ ନାଇଁ କଲେ ବି ଆଜ୍ଞା ବିକ୍ରି ହେସି। ସବୁ ଜିନିଷ୍ ହେଲେ ଫିର୍ ବି ଆମେ ଦେଖେଇ ଦଉଛୁଁ କେଁ। ଦେଖୁନ୍, 650 ଟଙ୍କା। 650। ଦେଖୁନ୍, ଇଟା ବି 650 ଟଙ୍କା। ଦେଖୁନ୍, 650 ଟଙ୍କା। ଏ ଦେଖୁନ୍, କଲେକ୍ସନ ମାନେ। ଦେଖେଇ ଦଉଛୁଁ, 650 ଟଙ୍କା। ଆଜି ପୁରା ମାନେ ବଜେଟ୍ ନୁ ବି ବଜେଟ୍ କଲେକ୍ସନ ମାନେ ଦେଖମା। 650। ଏ ଦେଖୁନ୍। ଦେଖୁନ୍, 650। 650। ଆଉ ଭାଇ, ମତେ ଟିକେ ଫଟୋ ନା ମାଗବେ। କାଏଁ ହେଲେ ଯେତେ ମେସେଜ ଆସୁଛେ, ଏଛେନ୍ ବି ବର୍ତ୍ତମାନ ଆଜ୍ଞା ଗୁଟେ ଜିନିଷଟେ ଦେଖେଇ ଦଉଛେଁ, ମିନିଟେ ଦେଖେଇ ଦଉଛେଁ, ହେଲା। ଆମେ ତାର୍ ମାନେ 200-300 ହ୍ୱାଟ୍ସଅପ୍, ମୁଇଁ ମୋର୍ ମୋବାଇଲ କେ ଅନ୍ କଲେ 200 ହ୍ୱାଟ୍ସଅପ୍ ଥିବା ସବୁବେଲେ। ଦେଖୁନ୍, ଏଛେନ୍ ବି ମାନେ ଦେଖୁନ୍, 188, ଦେଖୁନ୍, ମେସେଜ ପେଣ୍ଡିଂ ଅଛେ, ଦେଖୁନ୍। ଏଛେନ୍ ମାନେ ଆମେ ନୁହେଁ ଦେଖି ପାରବାର୍। ନାଇଁ ଦେଖି ପାରବାର୍, ତାର୍ ବାହାରେ ଷ୍ଟକ୍ ସରି ଯାଉଛି। ଷ୍ଟକ୍ ସରି ଯାଉଛି। ବେଲେ ଆମେ କେତେ ଆଉ ମେସେଜ କରି ବି ଦଉଛନ୍, ଠିକ୍ କଥା ହେ। ଯେନ୍ ମାନେ କଲ୍ କରୁଛନ୍ ତ ଆମେ ରିସିଭ୍ ବି କରି ନାଇଁ ପାରବାର୍। ଏତ୍କିରି ହଉଛି। ବୁଝୁଛି? ଆଉ ମେସେଜ କଲା ପରେ ଟିକେ କଲ୍ କରୁନ୍, ନାହେଲେ ଆମେ ରିପ୍ଲାଏ ବି ଦେଇ ନାଇଁ ପାରବାର୍। ଆମେ ଚେଷ୍ଟା ବି କଲେ ବି ଆଜ୍ଞା ନାଇଁ ହେଇପାରବାର୍ ଏତ୍କି। ଆର୍ ଟାଇମ୍ କେ ଦେଖୁନ୍, ଆଜି ଭିଡିଓ କରବାର୍ ସକାଳ 7-8 ବଜେ। 7:30 ବଜେ ମୁଇଁ ଆସିଛେ। 7:30 ବଜେ। ରାତି 11 ବଜେ ଭିଡିଓ ହଉଛେ। 9 ବଜେ ଖୋଲି ଦେଲୁ ବେଲେ, ହଁ। ରାତି 9 ବଜେ ମାନେ ଖାଇବାର୍ ବି ଫୁରସତ ନାଇଁ ନ। ଦେଖୁନ୍। ଏଇଟା ଦେଖୁନ୍, 650। 650। ଏଇଟା ବି ଦେଖୁନ୍, 650। 650, 650। ଦେଖୁନ୍। ହଁ। 650। 650। ଦେଖୁନ୍, ଦେଖୁନ୍। 650। ପୁରା ଆପଣମାନେ ମନ ଧ୍ୟାନ ଦେଇକିରି ଦେଖୁନ୍। 650। 650, ଦେଖିପାରିଲେ? ଦେଖୁନ୍, ଏଟା ତ ଗୁଟେ ଗଲା। ଆଜ୍ଞା। ଏଛେନ୍ ଆମର ଯେନ୍ ଟେରାକୋଟାଟା ଅଛେ, ହଁ, ହଁ। ସେଟା ଏଭରଗ୍ରୀନ୍ ହେ। ଏଭରଗ୍ରୀନ୍, ସଦାବାହାର ଆଜ୍ଞା। ସବୁ ଦେଖୁନ୍, ସବୁବେଲେ ଚଲୁଛେ। ଦେଖୁନ୍। 650। ଏ ଦେଖୁନ୍, ଇଟା ଆଜ୍ଞାକର ସବୁବେଲେ ଚଲୁଛେ, ଏଭରଗ୍ରୀନ୍ କଲେକ୍ସନ, 650ରେ। ଥାନ୍ ଦେଖୁନ୍, ହେଲା। ଏ ଦେଖୁନ୍, 650। ଖୁଲା ନାଇଁ ହେବାର୍। ଗୁଟା ଥାନ୍ ହେ, ରସି ବି ନୁହେଁ, ଇଟା ହୁଏ। ଇଟା ରେଟ୍ ବଢ଼ିଗଲାନ ଆଜ୍ଞା, ଫିର୍ ବି ଆମେ 650ରେ ଦଉଛୁ। ଯେନ୍ ଦିନ ଭିଡିଓ କରତେ ଲାଗୁଛେ, 650ରେ ଚାଲିଛେ। ଆସନ୍ତା ଭିଡିଓରେ 700 ହେଇପାରେ। ହେଇପାରେ। ଯଦି ବଢୁଛେ, ଯଦି ବଢଲା ବେଲେ ବଢାମା, ନାଇଁ ବଢଲେ ନାଇଁ ବଢ। ଆଚ୍ଛା। କାରଣ ଆମେ କ୍ୱାଣ୍ଟିଟିରେ ଆନୁଛୁ ବୋଲି ଆମକୁ ଟିକେ ଶସ୍ତା ପଡୁଛେ। ପଡୁଛେ। ଫିର୍ ବି ଏତ୍କି ହେଇଗଲାନ ଟେରାକୋଟା ଯେ ନାଇଁ ମିଲବାର୍। ନାଇଁ ମିଲବାର୍। ଦେଖୁନ୍, 650। 650। ଇଆଡ଼େ ଦେଖୁନ୍ ଆଜ୍ଞା, ରସି ଖୁଲା ନାଇଁ ହେବାର୍। ଦେଖୁନ୍। 650 ହେ। ଦେଖୁନ୍, ଆପଣମାନଙ୍କୁ ଇ ଗୁଟା ଥାନ୍ ହିସାବେ ଦାମ କୁହା ନାଇଁ ହେବାର୍। ପର ମିଟର। ପର ମିଟର ଇଟା ମାନେ 10 ମିଟର କି 11 କି 12 ମିଟର ଆଏସି। 1 ମିଟରକେ 650। 1 ମିଟରକେ 650। ସବୁ ମାନେ ସବୁଥିରେ ଶିପିଂ ଚାର୍ଜେସ ଲାଗବା। ଲାଗବା। 5000 ତକ୍ ନେଲେ ଯେ, ଯେନ୍ଟା ମୁଇଁ କହିଥିଲି, ସେଟା ଏଛେନ୍ ବର୍ତ୍ତମାନ ଚାଲିଥିବା। ଆଚ୍ଛା, ଆଚ୍ଛା, ଆଚ୍ଛା। 5000 ତକ୍। 5000 ତକ୍। ଦଶରା ବେଲ ତକ୍ ଦେବେ। ଦଶରା ବେଲ ତକ୍। ଜିନିଷଟା। ଓହୋ। ଆର୍ 2 ମିଟର, 4 ମିଟର ନେଲେ ଆଜ୍ଞା ଦେଇ ନା ପାରେ। ହଁ, ହଁ, ହଁ। ଦେଖୁନ୍, ଇଟା ଗୁଟେ 650। ହେଲା। ଇଆଡ଼େ ଗୁଟେ ଦେଖୁନ୍, ଇଟା ଗୁଟେ ନୂଆ ଡିଜାଇନଟେ ଟେରାକୋଟାର। ଇଟା 700 ଟଙ୍କା। ଇଟା 700। ତାର ମାନେ ବହୁତ ହେଭି ଅଛି, ଦେଖୁନ୍। ଦେଖୁନ୍, ମାନେ ଟେରାକୋଟା ଝୁଟି, ଟେରାକୋଟା ଝୁଟି ପଡ଼ିଛେ। ଇଟା ଦେଖୁନ୍, 700। ଦେଖୁନ୍। ଇଟା ବି ହେଇଟା ବୋଧେ। 700 ଟଙ୍କା। 700 ଟଙ୍କା। ଦେଖିଲେ? ଏଇଟା ଦେଖୁନ୍, ଗୁଟେ ଜିଗଜାଗ ଡିଜାଇନ ଟିକେ, 700 ଟଙ୍କା। 700 ଟଙ୍କା। ଦେଖିପାରିଲେ ଆପଣମାନେ ସବୁ? ମାନେ ଏଛେନ୍ ବହୁତ ବାକି ଆଜି ଆଜ୍ଞା ଆପଣ ଯେ ଢିଲା ପିନ୍ଧିଛନ୍, ପୁରା ହାଉ କରୁଛେ। ସୂର୍ଯ୍ୟ କିରଣ ବି ଦେଖୁନ୍, ଏଇଟା ବି ଗୁଟେ ଡିଜାଇନ ଦେଖୁନ୍, 700 ଟଙ୍କା ଆସବା। ଏଇଟା 700। ଏଇଟା ଗୁଟେ, ଏଇଟା ଖାଲି ତାର କଲର ଅପସନ୍ ହେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଇଟା ଆଜ୍ଞା ବହୁତ ସୁନ୍ଦର ଲାଗବା। ସବେ ଏଛେନ୍ ଖୋଜୁଛନ୍, ସପ୍ଟାକେ କେହି ନା ମାଗବାର୍। ହଁ, ହଁ। କିନ୍ତୁ ଆଜ୍ଞା, ଇ ସବୁ ଯାହା ଅଛି କି ନି, ସବୁ ପେପରରେ ଅଛି। ଆଚ୍ଛା। ଆସନ୍ତା ଭିଡିଓରେ ଖାଲି ସପ୍ଟା ଦେଖାମି। ଖାଲି ସପ୍ଟା। ଧୁଇଲ ଚୁଟି ଯିବା ବୋଲ। ଏଇନୁ ଦେଖୁନ୍, ଭିଡିଓରେ ସପ୍ଟା କମ୍ ଅଛି, ପେପର ବେଶୀ। ଆସନ୍ତା ଭିଡିଓରେ କି ନି, ଦୁଇଟା ଅଧା ଅଧା ଦେଖାମା। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଦେଖୁନ୍। ଦେଖୁନ୍। ସେ ନିମକି ଲେଖେ ଡିଜାଇନ ରହୁଛି, 650। ଦେଖୁନ୍, 650। ଏ ଦେଖୁନ୍, ବିଗ ବସ୍ ଆଖି ଲେଖେ ଡିଜାଇନ, 650 ପର ମିଟର। ଦେଖୁନ୍, ଏଖେନ୍ 700ରୁ ଆରମ୍ଭ ହେଇଗଲା। 700। ଏଟା କାଣା ଟେରାକୋଟା ମାନେ, ନାଇଁ କି? ସିଙ୍ଗଲ ଟେରାକୋଟା, ସେଟା ଅଲଗା, ଏଇଟା ଅଲଗା। ଏଇଟା ଦେଖୁନ୍, 700 ଟଙ୍କା। 700, ଦେଖୁନ୍, ଏଟା ସପ୍ଟା ମାନେ ପଡ଼ିଛେ, ଆପଣମାନେ ଭଲସେ ଦେଖୁନ୍। ଇ ସବୁ ଏଥି ଲାଗି ଅନା, ସ୍ପେଶାଲ ଢିଲା। ଓହୋ ହୋ ହୋ। ଗଣେଶ ପୂଜା ଅଛି, ନୂଆଖାଇ ଅଛି, ସ୍ପେଶାଲ ଢିଲା ଲାଗି। ପୁରା ଚଟକ କଲର ଆଜ୍ଞା। ସେ କଲର ମାନେ। ଆଜ୍ଞା, ଏଇଟା 700 ବୋଇଲେ ନାଇଁ? 700, ଦେଖୁନ୍। ହଁ, ହଁ। 700। ଦେଖୁନ୍, ଏଇଟା 700 ପଡ଼ବା। ଦେଖୁନ୍, 700। ଆଚ୍ଛା, ବହୁତ ବାରିକି କାମ ହେଇଛେ, ଦେଖୁନ୍। 700 ଟଙ୍କା, ପୁରା ସଫ୍ଟ କଲେକ୍ସନ। 700, ନୁହେଁ ଖୁଲା ହେବାର। ନୁହେଁ ଖୁଲା ହୁଏ, ପୁରା ଗୁଟା ଥାନ। ଦେଖୁନ୍, ଖୁଲା ନାଇଁ ହେବାର। ବ୍ଲାକ୍, ନାଇଁ କି? ହଁ, ଏସ୍ ଡିଜାଇନ। 700। ଆଜ୍ଞା, ଏଟା ପୁରା ଯେ ନେବେ ବେଲେ ଜାନି ପାରବେ କି ତାର କ୍ୱାଲିଟି କାଣା ଅଛି। କାଣା ରହୁଛେ। ଏତ୍କି ଫାଇନ୍ ରହୁଛେ। ଆମେ ଯେତେ ଆନଲେ ବି ନାଇଁ ପୁରବାର, ଦେଖୁନ୍। ଆଜ୍ଞା, ମୋର୍ ହିସାବେ ମୁଇଁ ଯାହା ଭାବୁଛେଁ, ଆପଣଙ୍କୁ ଯେତ୍କି ବି କମେଣ୍ଟ କରୁଛନ୍, ସବ୍ ମାନେ ରାଗିକିରି ଇଥିର୍ ଲାଗି କହୁଛନ୍, ଭଲ୍ ଜିନିଷ୍ ଦେଖଉଛନ୍, ସେମାନେ ପାଇ ନାଇଁ ପାରବାର୍। ସେଥିର୍ ଲାଗି ବିରଝି କରି ସେନ୍ତା କମେଣ୍ଟ କରୁଛନ୍। ଏଛେନ୍ ଯେନ୍ ଭିଡିଓଟା ଛଡ଼ା ହେଲା, ହଁ। କମ୍ ସେ କମ୍ 3 ଦିନେ ତ ଆଜ୍ଞା ପୁରା ଜିରୋ ହେଇଗଲା, କପଡ଼ା ଆଉ ନାଇଁ ଥାଇ। ନାଇଁ ଥାଇ? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ତାର ବାହାରେ ଏତ୍କି ତାର ମାନେ ମାଗିଛନ୍ ଯେ 10 ମିଟର, 12 ମିଟର ରହୁଛି। କିଏ ଆଜ୍ଞା ରେଟ୍ ଆଉ ଭେରାଇଟି ଦେଖିରି 5-5 ମିଟର, 8-8 ମିଟର ଗୁଟା ଗୁଟା ଥାନ। ଇଏ ବାବା, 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 ବାବା! ବୋଇଲେ ସେଟା ଆମେ ଡବଲ ଥାନ ବି ପାଇ ନା ପାରବାର। ହଁ। ଆର୍ ସେଟା ଲାଗି ତ ଆଜ୍ଞା, ମୁଇଁ ବି କେତେ ଲୋକକୁ ରିପ୍ଲାଏ ଦେଇଛେଁ, ହଁ। କେତେ ଲୋକକୁ ମୁଇଁ ବି ରିପ୍ଲାଏ ଦେଇଛେଁ। ଆଜ୍ଞା, ଏନ୍ତା ଜିନିଷ ମାନେ ଆନୁଛୁ ଯେ ଏଥି ଲାଗି ତ ନା ରହେବା। ଆଜ୍ଞା, how much this? 700। 700। ହଁ। ଆଚ୍ଛା। ଦେଖୁନ୍, ଏଇଟା ଗୁଟେ ଡିଜାଇନଟେ ଦେଖୁନ୍। ହଁ। ଦେଖୁନ୍, 700। 700। କାମ ଦେଖୁନ୍, କାମ ଦେଖୁନ୍, କଲେକ୍ସନ ଦେଖୁନ୍। ଦେଖୁନ୍, ଏଇଟା ଗୁଟେ ଡିଜାଇନଟେ, 700। ଗୁଟା ଗୁଟା ଥାନ ପାର ହେଇଯାଉଛେ, କିଏ 5 ମିଟର, କିଏ 6 ମିଟର, କିଏ 7 ମିଟର, କିଏ ଗୁଟା ଗୁଟା ଥାନ ନେଇ ଯାଉଛନ୍। ଆଜ୍ଞା, ଆମର ତ ବେପାର ଆରମ୍ଭରୁ ହିଁ ଥାନ କପଡ଼ା। ଆମର ଥାନ କପଡ଼ାର ସ୍ପେଶାଲିଷ୍ଟ ହେ। ଆଜ୍ଞା, ଗୋଟେ ଥାନ କପଡ଼ା ଲାଗି ଫେମସ ହନ୍। ଆର୍ ହେଥିର୍ ଲାଗି ଆମେ ଧ୍ୟାନ ଦେସୁଁ ଥାନ କପଡ଼ା ଉପରେ। ଥାନ କପଡ଼ା ଉପରେ। ଆଜ୍ଞା ଗନେ ଯେନ୍ ଥାନ ରହେବା, ଦୁସରା ଠାନେ ମିଲବାଟା ଇମ୍ପସିବଲ ହେ। ଏ ଦେଖୁନ୍, 700 ଟଙ୍କା। ଦେଖୁନ୍ ଆଜ୍ଞା, ରସି ଏହେନ୍ ଖୁଲା, ଏ ଦେଖୁନ୍। 700। ଏ ଦେଖୁନ୍, ମଜୁର ଡିଜାଇନ, 700। ଫେର୍ ଆଇଛି। ଫେର୍ ଆସିଛି, 700, 700। ଏଇଟା ଗୋଟେ ଦେଖୁନ୍, 700 ଟଙ୍କା ଥି କେନ୍ତା ପୁରା ଇ ଡିଜାଇନ ଯେ ନମକିନ ଦେଖିଲେ, ସେଟା ଡିଜାଇନ ଅଲଗା। ଏଇଟା ଗୋଟେ ଦେଖୁନ୍, 700 ଟଙ୍କା ଥି। ଏଇଟା ବି 700। ଆଚ୍ଛା, ସ୍ୱସ୍ତିକ ପଡ଼ିଛି ନି? ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ସ୍ୱସ୍ତିକ ଅଛି, 700 ଟଙ୍କା। 700। ଏଇଟା ଗୋଟେ ଡିଜାଇନ। ହଁ, ହଁ, ହଁ। କେନ୍ତା ହେଇଛି? ଦେଖୁନ୍, କେନ୍ତା ଲାଗୁଛେ ଦେଖି ପାରୁଛନ୍? ପୁରା କଲରଟା ବି ଆଜ୍ଞା ବହୁତ ସୁନ୍ଦର। 5 ମିଟର, 6 ମିଟର, 7 ମିଟର କାଣା ଗୁଟା ଗୁଟା ଥାନ୍ ନେଇ ଯାଉଛନ୍। ଦେଖୁନ୍, 700 ଟଙ୍କାର କଲେକ୍ସନ। 700 ଟଙ୍କା ଦେଖୁନ୍। ଏ ଦେଖୁନ୍, ଓ ହୋ ହୋ ହୋ, ପୁରା ଚଟକ କରୁଛି। ମାତ୍ର 700। ପ୍ୟାଟର୍ନ ଦେଖୁନ୍ ଆଉ ଲୁକ୍ ଦେଖୁନ୍। ଦେଖୁନ୍, ଏଇଟା ଗୋଟେ 750 ଟଙ୍କା ଏ। 50 ଏତକା। 750, କାମ ବି ଏନ୍ତା ହେଇଛି। ବହୁତ ବାରିକି କାମ ହେଇଛି। ଏ ଦେଖୁନ୍, କାମ ଦେଖୁନ୍। ଆଜ୍ଞା, ଢିଲାରେ ଯଦି ବନେଇଦେଲେ, ଆଜ୍ଞା, କି ହାଫ ସାର୍ଟ କି ସର୍ଟ ସାର୍ଟ, ହଇ, ଦିଶୁଥିବା ପୁରା, ଦେଖୁନ୍। ଆଜ୍ଞା, ଆଜ୍ଞା। ଲୁକ୍ ଉଲ୍ଟି ଉଲ୍ଟି ଲେହେଟି ଲେହେଟି ଦେଖୁଥିବେ। ହଁ। ଦେଖୁନ୍। ଦେଖୁନ୍, 750 ଏଇଟା, ଏଇଟା 750 ହେ। ଏଇଟା 750। ଏଇଟା ଗୋଟେ 750 ହେ। ଏଇଟା ବି 750। ଡିଜାଇନ ଦେଖୁନ୍। ହଁ। ଗଛ ଅଛେ। ହଁ। ଏଇଟା ଦେଖୁନ୍ ଆଜ୍ଞା, କାଁ ଡିଜାଇନ କହେବେ କହୁନ୍। ଗଛ ଅଛେ ଆଉ ଟେରାକୋଟା ଅଛେ। ହଁ। ମାନେ ପାହାଡ଼ ପର୍ବତ। ଆଜ୍ଞା, ମୋର୍ ଦିମାଗରେ ନାଇଁ ଢୁକବାର୍। ଦେଖୁନ୍, ଦେଖୁନ୍, ଡିଜାଇନ ଦେଖି ଦଉଛେ। ହଁ। 750। 750। ଦେଖୁନ୍ ଆଜ୍ଞା, ପୁରା ନୂଆ ନୂଆ ଥାନ ଅଛେ, ରସି ନା ଖୁଲବାର ଆଜ୍ଞା, ଦେଖୁନ୍। ଏ ଦେଖୁନ୍, ରସି ବି ନୁହେଁ, ଏଇଟା ହୁଏ ଫ୍ରେଶ କଲେକ୍ସନ ଆସିଛେ। ଏଇଟା 800। ହଁ, ଏଇଟା 800। ଆର୍ ଇଟା? 800। ଇଟା 800। ହଁ। ଆଚ୍ଛା। ଇଟା ବି 800 ଦେଖୁନ୍। ଆର୍ ଦେଖୁନ୍, ଇଟା ବି 800। କଲର, ପାଞ୍ଚଟା କଲର ଅଛି। ପାଞ୍ଚଟା କଲର, ଦେଖୁନ୍, 800 ବାଲା। ସବୁବେଲେ ଆମର ଷ୍ଟକ୍ ରହୁଛି। ସବୁବେଲେ ଷ୍ଟକ୍ ରହୁଛି? ସବୁବେଲେ। ଆଚ୍ଛା, ଇ ସବୁ ଗଲା 800 ଟଙ୍କା କଲେକ୍ସନ। ଏଛେନ୍ ଦେଖାମା। 800 ଟଙ୍କାରେ ଏକ ସେ ଏକ ଆହୁରି ଭେରାଇଟି ଭେରାଇଟି। ଆଉ କାଣା ନୂଆ ଭେରାଇଟି ଆଣିଛନ୍ ଆଜ୍ଞା? ଦେଖୁନ୍ ଆଜ୍ଞା। ଇଟା ତ ଅଧିକା ପଡ଼ବା ବାଗିର୍ ଲାଗୁଛି। ନାଇଁ, ରେଟ୍ ଏକା ହେ। ଆଚ୍ଛା, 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 ଆଚ୍ଛା। ଏକା ହେ? ଦେଖୁନ୍। ଏ ଦେଖୁନ୍। 800 ଟଙ୍କା ଦେଖୁନ୍। ଦେଖୁନ୍। ଏଟାର ଦୁଇଟା କଲର, ଏଟା ମାଗିଥିଲେ ଜଣେ 2 ଦିନ ପର ଦିନ। ମୁଇଁ ନାଇଁ ଦେଇ ପାରଲି। ଆନି ନାଇଁ ପାରଲେ? ନାଇଁ ଥାଇ ମନୁ। ନାଇଁ ଥିଲା? କାଲି ଆସିଗଲା ନ। ଆଚ୍ଛା। ଦେଖୁନ୍, ଆଜି ଭିଡିଓ ଦେଖିଲେ ଅର୍ଡର ହେଇଯିବା। ଏଇଟା ଗୁଟେ ଡିଜାଇନ ଦେଖୁନ୍। ଏଟାର ଗୁଟେ ଏନ୍ତା ଟେଢା ଟେଢା ଡିଜାଇନ ଥିଲା। ଦିନେ ଥି ସରି। ଦେଖେଇଥିଲେ, ଦେଖେଇଥିଲେ, ମୋର୍ ସୋର୍ ଅଛେ। ସରିଗଲା। ଦେଖୁନ୍, ଟେଢା ନାଇଁ ମିଲା ଯେ ଏଛେନ୍ ସପ୍ଟା ଡିଜାଇନ। ଆଚ୍ଛା, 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 ଆଚ୍ଛା। ସେଟାନୁ ବେଶୀ ୟୁନିକ୍ ଲାଗୁଛି। ହେତାନୁ ବେଶୀ ଅଏନ୍ ଇଟା ଲାଗୁଛି ଲେକିନ୍। ସେଟା ବି ଅର୍ଡର ଦିଆ ହେଇଛି। ଆଚ୍ଛା। ଆସିଯିବା ଆସନ୍ତା। ମୋର୍ ହିସାବେ ଇଟା ବି ସରିଯିବା ଆଜ୍ଞା ଏଥର। ଆଜ୍ଞା, ପୁରା କଲର ଆପଣ କପଡ଼ାକେ ମୋବାଇଲରେ ଦେଖିଲେ ନା ହୁଏ। ହଁ। ଆପଣ ଘିନିକରି ଘରକେ ନେଲେ ଜନା ପଡ଼ବା, ରିସିଭ କଲେ କପଡ଼ା। 800 କି 850? 800। 800। ଦେଖୁନ୍ ଏଇଟା। ଓହୋ ହୋ ହୋ। ଆରେ ଦେଖୁନ୍, ପୁରା ଦନାନ କରୁଛେ ଦେଖୁନ୍। ମାତ୍ର 800 ଟଙ୍କା। 800, ପୁରା ଦନାନ କରୁଛେ। ଡିଜାଇନ ଦେଖୁନ୍ ଆଜ୍ଞା, ପୁରା ଅର୍ଡର ଦେଇକରି ଆମେ ଡିଜାଇନ ମାନେ ବନଉଛୁ। ଅର୍ଡର ଦେଇକରି ବନଉଛନ୍। ଫେର୍ ବି ଟାଇମ ଲାଗୁଛେ, ନା ହେଇପାରେ। ଏଇଟା ବି 800। 800 ଟଙ୍କା। କପଡ଼ା କେନ୍ତା ଦିଶୁଛେ ଦେଖୁନ୍, ପୁରା କେତେ ଫାଇନ୍ ଅଛି। ତ ଦେଖୁନ୍, ଆପଣମାନେ ରାଗ ରେଶମି ନାଇଁ ହେବେ, ଯଦି ଆଜ୍ଞା କନେ କଲେକ୍ସନ ସରିଯିବା, ଇ ସବୁ ଲିମିଟେଡ ରହୁଛେ, ବହୁତ ଜଲଦି ଜଲଦି ସରି ଯାଉଛେ ସବୁ। ଦେଖୁନ୍, ଇଟା ହ୍ୟାଣ୍ଡଲୁମ୍ ହେ, ପାୱାରଲୁମ୍ ନୁହେଁ। 850। 850। ଦେଖୁନ୍, ଇଟା ଗୁଟେ ଥାନ ଆଇଥିବା କି ଗୁଟେ ଥାନ, ଇ ଦୁଇଟା ଆଇଥିବା, ତାନୁ ଏତକା ନାଇଁ ଆସିଥିବା। 850। ଦେଖୁନ୍, 850। 5-6 ମିଟର ଗୁଟେ ଫ୍ୟାମିଲି ଲାଗି ନେଇଗଲେ ସରିଗଲା। ସରିଲା, ଦେଖୁନ୍। ହଁ। 850। ତ ହେ ଜିନିଷଟା ଆପଣମାନଙ୍କୁ ବୁଝବାର ଅଛେ। ଦେଖୁନ୍, 850। ସପୋର୍ଟ କରୁନ୍, ସପୋର୍ଟ। ହେଟ୍ ନାଇଁ। ଦେଖୁନ୍, 850। 850 ଡିଜାଇନ ଦେଖୁନ୍। ଓ ଭାଇ, ଦେଖୁନ୍। 850। ଅଲ୍ଟ୍ରା ସାଇନ୍ ଆଉ ଫାଇନ୍ କଲେକ୍ସନ ଦେଖୁନ୍। ମାତ୍ର 850। 850। ଦେଖୁନ୍, ଏଟା ବି ଆଜ୍ଞା ଡିଜାଇନ ଦେଖୁନ୍ ଖାଲି। ହଁ। ଯେତେ ଖୁଲମି, ଯେନ୍ଟା ଖୁଲମି ସବୁ ୟୁନିକ୍। ଏନ୍ତା। 850। ଦେଖୁନ୍ କେନ୍ତା ଲାଗୁଛେ ଦେଖୁନ୍। ଆଉ ୟୁନିକ୍ ସାଙ୍ଗେ ମାନେ ରେଟ୍ ବି ଦେଖୁନ୍ ଆଜ୍ଞା। ସାଙ୍ଗେ ସାଙ୍ଗ ଗୁଟା ଥାନ ସରିଯିବା। ଦେଖୁନ୍, 850 ଦେଖୁନ୍। ଖୁ। ଡିଜାଇନ ଦେଖୁନ୍। ଡିଜାଇନ ଦେଖୁନ୍। ଇଆଡ଼େ ଦେଖି ଦଉନ୍ ଘେ। ଓ, ଆରେ ବାପ ରେ ବାପ, ଇଟା ପଛେ ଦେଖମା, ପହଲେ ଇଟା ଦେଖୁନ୍। 850। ଆରେ ଦେଖୁନ୍। ଦେଖୁନ୍ ଆଜ୍ଞା। କପଡ଼ାକେ ଦେଖୁନ୍, ହାତ ମାରୁନ୍। ଆରେ ବାପ ରେ, ଗୁଟା ଥାନ ଥରେ କେ ପାର ହେଇଯିବା ଦେଖୁନ୍, ଥରେ କେ ପାର ହେଇଯିବା। 850 ମାତ୍ର। ହଁ, ହଁ, ହଁ। ଆଜ୍ଞା, ଆମର ଖାଲି ଭେରାଇଟି ନାଇଁ, ହଁ, ରେଟ୍ ବି ଦେଖିବେ। କ୍ୱାଲିଟି ବି। ହଁ, ବାସ୍। ଖାଲି ତାର ମାନେ ଆମେ ରଖିଛୁ ଆଉ ବହୁତ ରେଟ୍ ଯୋଡ଼ି ଦେମୁ ନାଇଁ। ଆପଣ ଭେରାଇଟିକେ ଦେଖୁନ୍, କ୍ୱାଲିଟିକେ ଦେଖୁନ୍ ନା ରେଟ୍ ବି ଦେଖୁନ୍। ତିନିଟା ଦେଖିକରି ଚଲାବାର ପଡୁଛି। ଆଉ ଭଲଟା ରଖିଛୁ ଆଉ ଭେରାଇଟି ରଖିଛୁ ବୋଲେ 2000 ମିଟର 800 କେ 1200 ନା କରବାର। ଦେଖୁନ୍, ଏଇଟା ଗୁଟେ। ଯେନ୍ଟା ମାନେ ଉଚିତ ଦାମ ସେଟା ହିଁ ରହୁଛି। ଦେଖୁନ୍, ପୁରା ହେଥିର୍ ଲାଗି ତ କହୁଛୁ ହୋଲସେଲ ରେଟ୍ ବୋଲି। 850। 850। ବଢ଼ିଆ। ଦେଖୁନ୍ ଆଜ୍ଞା, ରସି ବି ନା ଖୁଲବାର। ଏଟା ଡିଜାଇନରେ ଦେଖୁନ୍, ବ୍ଲାକ୍ ଗୋଲ୍ଡେନରେ। Black golden. ଦେଖୁନ୍। ଆଉ ମଝିରେ କାଣା ଏଇଟା ମେରୁନ୍ ଦିଆଯାଇଛି ନା, ଟଚ୍ ଅପ୍? ଟିକେ, ହଁ, ଦେଖୁନ୍। 850। 850। ଦେଖୁନ୍, ଏଇଟା ବି ଗୁଟେ ଡିଜାଇନରେ ଦେଖୁନ୍, 850ରେ। ପୁରା ବାଛି ବାଛି ଥାନ ମାନେ ଅନା ହେଇଛି, ଦେଖୁନ୍। ଆଚ୍ଛା। ଦେଖୁନ୍, ବାଛି ବାଛି ଆଜ୍ଞା ଘରେ ଆନିଛନ୍। 850। 850। ଦେଖୁନ୍ ଏଛେନ୍। 900 ଟଙ୍କା ଗୁଟେ ଆଇଛେ, ଦେଖୁନ୍। 900 ଟଙ୍କା। 900 ଟଙ୍କା। ହଁ। କିନ୍ତୁ ଆଜ୍ଞା, କପଡ଼ାକେ ହାତ ମାରିଦେ ପୁରା 120, 120 ସୂତା ହେ। ବାପ ରେ ବାପ। ଦେଖୁନ୍। ବଢ଼ିଆ ଲାଗୁଛେ। 900। 900 ଟଙ୍କା ନାଇଁ କି? ଏଇଟା ବି ଦେଖୁନ୍, ଇତାର ଆଜ୍ଞା। ଇଟା ତ ଆଜ୍ଞା ଯଦି ମାନେ 10ଟା କଲର ଅର୍ଡର। ଆଜ୍ଞା, କୁର୍ତ୍ତି ବନେଇଛନ୍ ବେଲେ କି ଲଙ୍ଗ ଢିଲା ବନେଇଛନ୍। ବେଲେ ପୁରା ଏକଲା ଦିଶବା। 900 ଟଙ୍କା ମିଟର। 900 ଟଙ୍କା, ଗର୍ଜି ଯିବା ଦେଖୁନ୍। 10ଟା କଲର ଅର୍ଡର ଦେଇଛେଁ। 8-10ଟା କଲର। ଗର୍ଜି ଯିବା ଦେଖୁନ୍, କେନ୍ତା ଡିଜାଇନ ହେଇଛି ଆଉ କେନ୍ତା ଲୁକ୍ ଆସୁଛି, ପୁରା ଗର୍ଜି ଯିବା। ଦେଖୁନ୍, ଅଶ୍ବିନୀଟା ଦେଖେଇ ଦଉଛେଁ। ଇତାର ପାଞ୍ଚ ଛଅଟା କଲର ଅଛି ମନୁ। ପାଞ୍ଚ ଛଅଟା କଲର। ଦୁଇଟା ହେଲା। ଦେଖେଇ ଦଉଛେଁ କି ଭୁଲି ଭୁଲା ନାଇଁ ଯିବେ ବୋଲି। ଦେଖୁନ୍, ଇ ତିନିଟା କଲରରେ ଅଶ୍ବିନୀ ଅଛି। ଏଇଟା ଦେଖୁନ୍, ଫେର୍ ଗୁଟେ ହେଇଛେ ନୂଆ ଥାନ। ଦେଖୁନ୍, ଡିଜାଇନ ଦେଖୁନ୍। 900 ଟଙ୍କା। ଇଟା 900। କେନ୍ତା ଡିଜାଇନ ଦିଶୁଛେ ଦେଖୁନ୍। ଆରେ ଦେଖୁନ୍। ମାତ୍ର 900। 900, ଦେଖିଲେ? ଇଟା ଗୁଟେ ଡିଜାଇନ ଦେଖୁନ୍ ଆଜ୍ଞା। ହଁ। ଏନ୍ତା ଏନ୍ତା ଥାନ ମାନେ ଆଜ୍ଞା କଲେକ୍ସନ ଯେ। ଆଚ୍ଛା, ଆଚ୍ଛା, ଆଚ୍ଛା। କପଡ଼ା ଦେଖୁନ୍। ଆର୍ କପଡ଼ା ଦିଶୁଛେ ବି ଏନ୍ତା। ଇଟା ଦେଖୁନ୍ ଗୁଟେ ପାଟ ବାଗି ସାଇନିଂ ହଉଛେ ଦେଖୁନ୍। ପାଟ, ମୁଇଁ ତ ହେଟା ହିଁ କଟନ ପାଟ ଆଜ୍ଞା ବୋଲୁଥିଲି। ଲେକିନ୍ ହେନ୍ତେ ବୁନା ହେଇଛି। ଆଚ୍ଛା। 800, ଇଟା 950 ଟଙ୍କା ମାତ୍ର। 950 ପର ମିଟର ଆଜ୍ଞା। ହଁ। ଦେଖୁନ୍, ଗୁଟେ ମାଛ ଲାଇନ ଅଛି, ଗୁଟେ ହାତୀ ଲାଇନ ଅଛି, ଇଟା ସେ ଡିଜାଇନ ରୁ ଇଟା ଟିକେ ୟୁନିକ୍। ହଟକେ ଅଛି। ହଁ। ଟିକେ ୟୁନିକ୍ ଅଛି। ଇଟା ଦେଖୁନ୍ ଆଜ୍ଞା କପଡ଼ା। କପଡ଼ା କେନ୍ତା ପୁରା ଏତ୍କି ଫାଇନ୍ ଲାଗୁଛେ କି ନି? ମାନେ କେ ଜାନେ ଆଜି ଦିନେ ଭିତରେ ରହବା କି ନି? ମୋର୍ ଏନ୍ତା ଲାଗୁଛେ ଭିଡିଓ ଅପଲୋଡ ହଉନ ହଉନ ଇଟା ସରିଯିବା। 950, ଆମେ ତ ଗ୍ୟାରେଣ୍ଟି ଦଉଛେ ଆଜ୍ଞା। ସରିଯିବା। କାଏଁ କଷ୍ଟମର ଏନ୍ତା ଅଛନ୍ ନା। ହଁ, ହଁ, 950। କେନ୍ତା 950 କେନ୍ତା ଦିଶୁଛେ ଦେଖୁନ୍ ଆଜ୍ଞା। ଆରେ ବାହ। ତାର ଫାଇନ୍ କେନ୍ତା କାମ ହେଇଛେ ଦେଖୁନ୍। ଏ ଦେଖୁନ୍। ଇ ଦେଖୁନ୍, ଇ ସବୁ ଜିନିଷ୍ ଦେଖୁନ୍, ଆପଣମାନେ ଚାହିଁ ବି ସମ୍ବଲପୁରୀ ଘିନି ଯାଉଛନ୍, ଇ ବୁନିର ଲାଇନିଂ ମାନେ ଦେଖବେ, କଲର ମାନେ ଦେଖବେ, ଇଟା ହଉଛେ କ୍ୱାଲିଟି। କେତେ ଫାଇନ୍, ମାନେ କ୍ୱାଲିଟି ସାଙ୍ଗେ ତାର ଫାଇନ୍ କେତେ ଅଛି ଦେଖୁନ୍। ମାତ୍ର 950। 950। ମାନେ କମ୍ବିନେସନ ବି ଦେଖୁନ୍। ତାର ବାଦେ ଘିନୁଛନ୍ ଶାଢ଼ୀ କପଡ଼ା କେନ୍ତା ବୁନା ରହୁଛେ ସେଟା ବି ଦେଖବେ, ଜାଲି ଜାଲି ରହୁଛେ କି ଟାଇଟ୍ ବୁନା ରହୁଛେ ଦେଖବେ ଆପଣମାନେ। ଦେଖୁନ୍। ଏଟା ଦୁଇଟା ଡିଜାଇନ 950 ରେ। 950 ରେ। ଦେଖୁନ୍। ତାର ବି କଲର ମାନେ ଅର୍ଡର ଦିଆ ହେଇଛି। ଆଚ୍ଛା, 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 ଆଚ୍ଛା। 950। ଏଛେନ୍ ଡିଜାଇନ ଟେ ଦେଖୁଛେଁ ଆଜ୍ଞା, ଦେଖୁନ୍। ଦେଖୁନ୍ ଡିଜାଇନ ଟେ କେନ୍ତା ଏ ବାପ ରେ ବାପ। ଆର୍ ରେଟ୍ ବି ଦେଖବେ ବେଲେ, ହଁ। ଦେଖୁନ୍, ପୁରା ମାନେ ଟିସୁ ଲେଖେ ଆଜ୍ଞା, ପୁରା ସାଇନିଂ ରହୁଛେ। ପାଟ ବାଗି ଦିଶୁଛେ। ପୁରା କଟନ ପାଟ ବୋଲବେ ଆପଣମାନେ, ହେନ୍ତା ସାଇନିଂ। 1000 ଟଙ୍କା ଦେଖୁନ୍। ଇଟା 1000। କାମ କେ ଦେଖୁନ୍। ଇଟାର ଆଜ୍ଞା 1200 ବିକଲେ ବି ବିକ୍ରି ହେବା। ବିକ୍ରି ହେଇଯିବା। ରେଞ୍ଜ ହେତକରି ହିଁ ହେ। ଲେକିନ୍ ଆପଣ ପୁରା ଜେନୁଇନ୍ ଦାମରେ ଦଉଛନ୍। ଦେଖୁନ୍। ଦେଖୁନ୍, କେନ୍ତା କେନ୍ତା କଲର ଆଇଛେ। ଇଥର ଟିକେ ଆଜ୍ଞା କଲର ଅପଡେଟ୍ କରିଛନ୍ ଟିକେ। ଅପଡେଟ୍ ସରିଗଲା ନା, ଗୋଟେ କିଛି ନାଇଁ ନ। ଓହୋ ହୋ ହୋ। ଏଇଟା ସେମ୍, ଏଇଟା ଆଘ ନେଇଥିଲି। ହେଲା, ଦେଖୁନ୍, ଟିକେ ଖାଲି କଲର ଚେଞ୍ଜ ଅଛି। ଏଇଟା ବି ଦେଖୁନ୍, ଏଇଟା ବି ଟିକେ ଟିକେ କଲର ଚେଞ୍ଜ ଅଛି, ଦେଖୁନ୍। ଗଲା ଥର ତ ଆଜ୍ଞା 1100 ବତେଇଥିଲେ। 1100। ଇଥର ବି? ଦେଖୁନ୍। ଓହୋ ହୋ, ଦେଖୁନ୍, ଗୁଟେ, ଯୁଡ଼େ, ତିନିଟା। ଲାଇଟ୍ କଲର ଦିଶୁଛେ ଏକା, କିନ୍ତୁ କଲର କମ୍ବିନେସନ ଅଲଗା। ଦେଖୁନ୍, ଆଚ୍ଛା, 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 ଆଚ୍ଛା। ଦେଖୁନ୍, ତିନିଟା ଭେରାଇଟି ଉତ୍କଳ ଲକ୍ଷ୍ମୀ, ତିନିଟା ଭେରାଇଟି। ଇଆଡ଼େ ଦେଖୁନ୍, କଲର ଦେଖୁନ୍, ହେଲା। ଟିକେ ଟିକେ ଅଲଗା ଅଛି ବର୍ଡରର। ଆଉ ଫୁଲ୍ ବି ଟିକେ ଅଲଗା ରହୁଛି। ଅଲଗା ରହୁଛି। ଚାલો, ଠିକ୍। ଠିକ୍। ଲାଷ୍ଟ ଦେଖାମି, ରଖିଛେ ଗୁଟେ। ଦେଖୁନ୍। ଏଟା ବହୁତ ଡିମାଣ୍ଡ ରହୁଥିଲା। ଯେନ୍ଟା ଡିମାଣ୍ଡ ରହୁଥିଲା, ଲାଷ୍ଟ ଦେଖାମି, ବହୁତ କମେଣ୍ଟ କରୁଥିଲେ, ମୁଇଁ ବି ନାଇଁ ପାଉଥିଲି, ପାଇ ଯାଇଛେ। ପାଇ ଯାଇଛନ୍? ଦେଖୁନ୍। ଆଚ୍ଛା। କୋଣାର୍କ ଚକ୍ର। ଏଟା ସବୁବେଲେ ଆମର ଥିସି, 1200 ଟଙ୍କା ମିଟର। 1200 ଟଙ୍କା। ଆସିଗଲେ ଗୁଟେ 1200ର। ଦେଖୁନ୍ ଆଜ୍ଞା, ଥାନ ଦେଖୁନ୍। ଦେଖି ପାରୁଛନ୍? ଥାନ ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍। କାମ ଦେଖୁନ୍, କେତେ ସଫା ରହୁଛି, ଆର୍ ଜାଗା ମାନେ ଦେଖୁନ୍ ଫାଙ୍କା ନାଇଁ ନ। ମାନେ ଏତେ 1100 ଟଙ୍କା। ସଟି ସଟି କାମ ରହୁଛି, 1100। ହଁ। ଠିକ୍, 1100। ଗୁଟେ ଦେଖୁନ୍। 1100 ଟଙ୍କା ମିଟର ଆଜ୍ଞା, କାମ ଦେଖୁନ୍। ଏ ଦେଖୁନ୍। ବହୁତ ପୁରା ଫାଇନ୍ ଅଛି କାମ ଦେଖୁନ୍। ଆପଣମାନେ ଲାଷ୍ଟ ତକ୍ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ପାଇ ପାରବେ। ଭିଡିଓ ଅଧା ଦେଖିଲେ କିଛି ଆପଣମାନେ ଜାନି ନାଇଁ ପାରନ୍, ଭଲ୍ ଜିନିଷ ଘିନି ନାଇଁ ପାରନ୍। ଏଟା ଦେଖୁନ୍, ବ୍ଲୁ ରେ ଆସିଥିଲା। ଏଛେନ୍ ଗୁଟେ ନୂଆ କଲରଟେ ଆଇଛି। ଦେଖୁନ୍, ବ୍ଲୁ ଅଛେ ଥାନ। ଯେନ୍ଟା ଦେଖେଇଥିଲି କିଛି ନା ଦେଖାବାର ଘର। ଏଟା 1200 ଟଙ୍କା ମିଟର। 1200। ଶଙ୍ଖ ଆଉ ସପ୍ଟା ରହୁଛି। ବାପରେ। ଆଉ ବହୁତ ହେଭି ରହୁଛି ଆଜ୍ଞା। ପୁରା ତୁଲା ଧଲା ଲେଖେନ୍ ଲାଗୁଛେ। ଦେଖୁନ୍, ଏଟା ଦେଖୁନ୍। ଏଟା ଦେଖୁନ୍ କେନ୍ତା ଦିଶୁଛେ। ଦେଖୁନ୍, 1100 ଟଙ୍କା ମିଟର ଦେଖୁନ୍। ଅନ୍ଧାର କୁଲ କୁଲ ଥି ଯେନ୍ତା ବତି ଖୁମ୍ବା ଲାଗ୍ସି, ଆଜ୍ଞା ପୁରା ଇ ଥାନ ଏନ୍ତା ଲାଗୁଛେ। 1100 ଟଙ୍କା। 1100। ହଁ। ଆଚ୍ଛା। ମାନେ ଆଜ୍ଞା ନେଇକରି ପିନ୍ଧବେ ବେଲେ ଜାନି ପାରବେ, ଏନ୍ତା ମୁହେଁ ମୁଇଁ କହିଲେ ବି ନାଇଁ ହୁଏ। ଦେଖୁନ୍ ଆଜ୍ଞା, ନୁହେଁ ଖୁଲେ ଦେଖୁନ୍ ଥାନ। ଆଚ୍ଛା, ଉତ୍କଳ ଲକ୍ଷ୍ମୀ। ନୁହେଁ ଖୁଲା। ତିନ୍ ତିନିଟା କଲର ଦେଖୁନ୍, ଇଟା ଗୁଟେ କଲର, ଇଟା ଗୁଟେ କଲର, ଇଟା ଗୁଟେ କଲର। ମାତ୍ର 1200। 1200। ଆଜ୍ଞା, ଏଟା ଯେତେ ଆନଲେ ବି ଆମେ ଦେଇ ନା ପାରବାର ଦେଖୁନ୍। ବଢ଼ିଆ। ମାନେ ଏଥି ଲାଗି କି କପଡ଼ାର କ୍ୱାଲିଟି ଆଉ ଫାଇନ୍ ଆର୍ ରେଟ୍। ରେଟ୍। ସବୁକେ ଦେଖବାର। ତିନ୍ହିଟାକେ ଆଜ୍ଞା ଘରେ ଦେଖିକିରି ଆପଣମାନଙ୍କୁ ପ୍ରୋଭାଇଡ କରୁଛନ୍। ଆର୍ ହେଥି ଲାଗି ଆମେ ନାଇଁ ପୁରେଇ ପାରବାର। ଇ ସବୁ ଜିନିଷ୍ କେ ଦେଖିଲେ ଆଜ୍ଞା, କପଡ଼ା ରଖିଛ ଆଉ 1500 ମିଟର କଲେ ନାଇଁ ହୁଏ। ନାଇଁ ହୁଏ। ଦେଖୁନ୍, ତିନିଟା କଲର ଅଛି। ଦେଖୁନ୍, ଗୋଟେ ଦେଖୁନ୍। ପୁରା ଇଟା ଯେତେ କଲର ହଉଛି ଆମେ ଅର୍ଡର ଦଉଛୁ। ଦେଖୁନ୍, ତିନିଟା କଲର ଅଛି। ତିନିଟା କଲର। ଏଛେନ୍ ଗୁଟେ ଦେଖାମି ଆଜ୍ଞା, ଥାନ ଟେ ଦେଖୁନ୍। ଦେଖୁନ୍। ଥାନ କେନ୍ତା ଦିଶୁଛେ ଦେଖୁନ୍, ଥାନର କାମ କେନ୍ତା ଦିଶୁଛେ ଦେଖୁନ୍। ଆଜ୍ଞା, ଟିକେ ଏନ୍ତା ଥୁଇଦେବେ ତ। ଦେଖୁନ୍। ଥାନ ଦେଖୁନ୍, ଥାନର କାମ ଦେଖୁନ୍। ଓହୋ, ଦେଖୁନ୍, ଇ ଝୁଟି ଭିତରେ ଏଟା ଲକ୍ଷ୍ମୀ ପାଦ ପଡ଼ିଛେ, ଏଟା ହରିଣ, ଏଟା ଶଙ୍ଖ, ହାତୀ। ଏକ୍ସଲେଣ୍ଟ ୱାର୍କ ରହୁଛେ। ଦେଖୁନ୍, ଏଟା କଲସ। କଲସ ଫେର୍ ପଡ଼ିଛେ, ଦେଖୁନ୍, ମୁଇଁ ନୋଟିସ୍ କରି ନାଇଁ ପାରଲି। ବଢ଼ିଆ। ମାନେ କାମ ଦେଖୁନ୍ ଆଜ୍ଞା। ପୁରା ଏତ୍କି ବାରିକ କାମ ହେଇଛେ ଯେ ଆପଣ ନେଲେ ଜାନି ପାରବେ କି ଜିନିଷ କେନ୍ତା ଅଛି। ଆର୍ ରେଟ୍ ବି ଆଜ୍ଞା ବହୁତ ଜେନ୍ୟୁନ୍ ରେଟ୍ ଅଛି। ମାତ୍ର 1200 ଟଙ୍କା। 1200। ଆର୍ 120, 120 ସୂତା। ସୂତା। ଏହା ଦେଖୁନ୍, ଟିକେ ମୁଇଁ ଆପଣଙ୍କୁ ଦେଖେଇ ଦଉଛେ। ଏହା ଦେଖୁନ୍, ସୂତା ବାହାରିଛେ। ଏହା ଦେଖୁନ୍, ମାନେ କେତେ ପତଲା ସୂତା ଏ ଯେ, ଆଖି ଥି ଦେଖବାଟା ବି ମୁସ୍କିଲ ହେ। ଦେଖୁନ୍ ଆଜ୍ଞା, ମ୍ୟାଥମେଟିକ୍ସ। ଆଜ୍ଞା, ମ୍ୟାଥମେଟିକ୍ସ ରେ ଥାନ। ଦେଖୁନ୍। ଆରେ ଭାଇ, ଆରେ ଭାଇ। ଆର୍ ଏଇଟା ଏତ୍କି ଡିମାଣ୍ଡ ଥିଲା ଯେ ଆଜ୍ଞା, କେ ଜାନେ ଆଜି ଦିନେ ଭିତରେ ରହବା। ଆରେ ଭାଇ, ଦେଖୁନ୍, ମ୍ୟାଥମେଟିକ୍ସ ପ୍ୟାଟର୍ନ ରେ ସମ୍ବଲପୁରୀ ଥାନ ଆସିଛେ। ଦେଖୁନ୍। ଅନଏକ୍ସପେକ୍ଟେଡ। ଦେଖୁନ୍, ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ଭାଇ। ଏଇଟା ବି ମାତ୍ର 1100 ଟଙ୍କା। दिल खुश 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 हो गया। पर मीटर 1100। ଏତ୍କି ଦେଖେଇ ଦେଇଛେଁ, କାଏଁ ଆହୁରି ଅଛେ ଆଜ୍ଞା, ଲମ୍ବା ବହୁତ ଭିଡିଓ ହେଇଯିବା। ଇଆଡ଼େ ଦେଖିଦଉନ୍ ଟିକେ, ସବୁ ଯେନ୍ ଆଡ଼େ ଦେଖବେ ଥାନ ଫୁଲ୍ ଅଛି ପୁରା। ଦେଖୁନ୍, ଆଗ ଢାପି କରି କରୁଥିଲୁ ନା, ଏହେନ୍ ପୁରା ଥାନ ଫୁଲ୍, ଫିର୍ ବି ଆମେ ଦେଇ ନାଇଁ ପାରବାର୍। ବେଲେ ଆଜ୍ଞା, ଏଥର ମତେ ବିଦା ଦଉନ୍, ବାହାରୁଛେଁ, ଜୁହାର।